ରେଷ୍ଟୁରାଣ୍ଟ। ଚାମଚ ନି ଆନିନ। ହେବା ନା? ରାଧେ ରାଧେ, ଜୁହାର, ଜୟ ମା ସମଲେଇ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ, ଆମେ ବି ଭଲରେ ଅଛୁଁ। ତ ଇଟା ନିକେ ସଣ୍ଡେ ଦିନର ଭିଡ଼ିଓ, କାଲିର। ଆଉ ଆମେ ଇଟା କାଲି କେନ୍କି ବାହାରିଥିଲୁ କହୁଛେଁ, ଚାନ୍ଦିପୁର ଯାଉଥିଲୁ, ଚାନ୍ଦିପୁର ବିଚ୍। କେନ୍କି ଯାଉଛୁ କହିଦେ ବେଟା। ଚାନ୍ଦିପୁର କାଣା ଅଛି? ବିଚ୍। ବିଚ୍ ଅଛି ନା? ସେନ୍କେ ପହଞ୍ଚିଲେ ଦେଖବୁ ଯେ। ଚାଲୁନ୍ ଆଗ୍କେ ଆପଣମାନେ ମୋର୍ ଭିଡ଼ିଓ ଦେଖୁଥାଉନ୍ ବିନା ସ୍କିପ୍ କରି କରି। ଆଉ ଚ୍ୟାନେଲ୍ରେ ଯେନ୍ମାନେ ନୂଆ ଅଛନ୍ ଟିକେ ସବସ୍କ୍ରାଇବ୍ ବି କରିଦେବେ। ତ ଇଟା ଆମେ ପହଞ୍ଚି ଗଲୁନ, ଆଉ କେତେ ଗାଡ଼ି ଲାଗିଛି ଇଟା ଦେଖୁନ୍। ତ ଚାଲୁନ୍ ଯିମା ଭିତରକେ। ଆଉ ବେଶୀ ଦୁରିଆ ନିସି, ବାଲେଶ୍ୱର ଯେନେ ଆମେ ରହୁଛୁଁ ସେନୁ ଇଟା 20 କିଲୋମିଟର ଏ। ତ ହେନ୍ତା ଟାଇମ୍ରେ ଆମେ ଆଇଛୁଁ, 1:30-2 ବଜେ ଘରୁ ବାହାରି ପହଞ୍ଚି ଗଲୁ। ପାଣି ବି ଅଛେ ଦେଖୁନ୍, ସମୁଦ୍ର ପାଖକେ ଇଟା ଯିମା, ଚାଲୁନ୍। ତ ପାଖକେ ଯାଇକରି ଦେଖଉଛେ ମୁଇଁ କେତେ ପାଣି ଅଛି। ସେଥର ସମୁଦ୍ର ଗୋଟେ, କେନ୍ ସମୁଦ୍ରରେ ପାଣି ନି ଥାଇ କି ଯେନ୍ ବିଚ୍ ଯାଇଥିଲା? ଧୁବଲାଗଡ଼ ବିଚ୍ରେ ପାଣି ନି ଥାଇ। ବାବୁ, ହ୍ୟାଲୋ। ହଁ, ବନା, ବନା, ବନା। କାଣା କିଣିଲୁ ଦେଖୁ? ଆଉ ଇନେ ନା ଚାନ୍ଦିପୁର ବିଚ୍ରେ ସମୁଦ୍ର ଏନ୍ତା ବାଲି ନାଇନ। ଆମେ ଯେନ୍ତା ପୁରୀ ସମୁଦ୍ର ଯିମା ତ ବାଲି ଥିସି, ଇଟା ଦେଖୁନ୍ ସବୁ ଇଟା ମାଟି ପଡ଼ିଛି। ଆଉ ମାଟିରେ ଏକା ସବୁ ଚାଲବ ଇନେ, ମାଟି ଲାଗି ବି ଯିବା, ଉଦା ଉଦା ହେଇଛି ମାଟି। ଆଉ ପାଣି ବି ହେତେ ସଫା ପାଣି ନାଇଁସେ, ବେଲେ ଇନେ ଗାଧି ନାଇଁ ହୁଏ, ଇନେ ଖାଲି ଏନ୍ତା ବୁଲି ବୁଲା କରି ଆସ୍ବ। ଆଉ ସବୁବେଲେ ଇ ଜାଗାରେ ପାଣି ନାଇଁ ବି ଥାଏ, କେତେବେଲେ ଆଏସି ଆଉ କେତେବେଲେ ବହୁତ ଦୁରିଆରେ ପାଣି ରହେସି। ଆମେ ସେଥର ଦୁବଲାଗଡ଼ି ବିଚ୍ ଯାଇଥିଲୁ, ତ ଦୁବଲାଗଡ଼ିରେ ବି ବିଲକୁଲ ପାଣି ନି ଥାଇ। ବାକି ଇଥର ଅଛେ ଇନେ, ଆଉ ଭଲ୍ ଲାଗଲା ଜାଗାଟା। ଆଉ ମୁଇଁ ତ ଖାଇବାରଟା ବନେଇକରି ଆଇସିଛେଁ, ଇନେ ଖାଏମୁ ଆମେ ବସିକରି। ବଢ଼ିଆ ଲାଗ୍ସି, ଗୁଟେ ଠାନେ ବସିକରି ଖାଏବ। ବାଟେ କିନେ ଖାଏମୁ ବୋଲି ଭାବୁଥିଲୁ, ଫେର୍ ଇନେ ବସିକରି ଖାଏମା। ଆଉ ବାବୁ ବିଲକୁଲ ନାଇଁ ବଏଲା, ଇନେ ବସିକରି ଏକା ଖାଏମା, ବାଟେ ଗାଡ଼ିରେ ଖାଇଦେମା ବେଟା ବୋଇଲି, ନାଇଁ ବଏଲା। ଟାଇମ୍ ଇହାଦେ ବଢ଼ିଆ ହେଇଥିଲା, ଟିକେ ଖରା ଥାଏ। ଆଉ ଏନ୍ତା ଜାଗା ମାନକୁ ଆଏବ ସନ୍ଧ୍ୟା ଟାଇମ୍ରେ ଭଲ୍ ନାଇଁ ଲାଗେ। ଆଉ ଜାନିକରି ଏକା ଏନ୍ତା 1-2 ବାଜେ ବାହାରିକି ଆମେ ପଲେଇ ଆଇଲୁ। ଆଉ ସିନ୍ ତ ଦେଖିକରି ଆପଣମାନେ ଜାନୁଛନ୍ ବହୁତ ବଢ଼ିଆ ଅଛି। ତ ଭିଡ଼ିଓ ଆମେ ବନାଲୁ, ଫଟୋ ପୁରା ମସ୍ତ ଫଟୋ ମାନେ ହେଇଛୁ, ଭିଡ଼ିଓ ଭୁଡ଼ା ବନେଇ ସାରଲୁ। ଇଟା ଖାଇବାର୍ ଲାଗି ଆମେ ବାହାରଲୁ ଇଟା। ବେଲେ ଇନେ ଏକା ସାଇଡ଼୍ରେ ଜାଗା ନୁରୁଥିଲୁ, କେନେ ବସଲେ ଭଲ୍ ହେବା ବୋଲି। ଆଜ୍ଞା ଜି ବୋଲୁଥିଲେ କି ବାଟେ କେନେ ଖାଇଦେମା, ହଁ, ରେଷ୍ଟୁରାଣ୍ଟରେ ଆରୁ ଯିମା ବୋଲି। ତ ମୁଇଁ ବାହାରି ସାରଲି ଆଉ ଜଲ୍ଦି ଟିକେ ନିକେ ଖିଚଡ଼ି ବନେଇଦେଲି। ଖିଚଡ଼ି, ଆଚାର୍, ମୂଲା ସବୁ କାଟି କରି ଆନିଛେଁ। ଆଉ ଫେର୍ ରେଷ୍ଟୁରାଣ୍ଟକେ ଯାଇଥିତୁ, ସେନେ ଫେର୍ ଘଣ୍ଟେ ଟାଇମ୍ ହେଇଯାଇଥିତା। ତ ଇ ଖରା ଯେନ୍ ଟିକେ ଅଛେ, ଏଇଟା ଟାଇମ୍ ପୁରା ପଲେଇ ଯାଇଥିତା ନ। ତ ବଢ଼ିଆ ଟାଇମ୍ରେ ଆସିଥିଲୁ, ସେଥିର୍ଲାଗି ବେଶୀ ଭଲ୍ ଲାଗଲା। ଆଉ ଦେଖୁନ୍, ଏଇଟା ଦେଖିକି ତ ଜାନୁଥିବେ, ଏଇଟା ନିକେ ଖାଲି ମାଟି ଅଛି, ଦେଖୁନ୍ ବାଲି ନାଇଁ। ଆଉ ଏନେ ଯେନ୍ ସେ ନାଇଁ ପଡ଼ିଛି, କାଣା କହେସନ୍ କି, ମୁଇଁ ତ ବତେଇ ନି ପାରବାର୍, ସେଥିର୍ଲାଗି ନିକେ ବଢ଼ିଆ ଦିଶୁଥିଲା ଜାଗାଟା। ଆଉ ବାବୁ ଏଇଟା ଦେଖୁନ୍, ପକ୍ଷୀମାନେ ସବୁ ବସିଥିଲେ ତ ଦୌଡ଼ି ଯାଉଥାଏ, ବେଲେ ଏଇଟା ଭିଡ଼ିଓ ଗୁଟେ ମୁଇଁ ପାଖୁ ଯାଇକରି ତାର୍ ବନେଇଥିଲି। ବହୁତ ସୁନ୍ଦର ଲାଗଲା ଜାଗାଟା। Right, right, right. ଆଉ ଆଜି ଇଟା ସଣ୍ଡେ ଆଉ ଛୁଟି ଟାଇମ୍ ଚାଲିଛେ, ତ ବହୁତ ଜଣ ନିକେ ଏନକେ ଭୁଜି କରିଥିଲେ ପିକନିକ୍ ମନେଇ। ତ ଯେନ୍ ଆଡ଼େ ଦେଖ ଖାଲି ନିକେ ବସିକରି ଖାଉଥାନ୍ ସଭେ, ପୁରା ଗୀତ୍ ଗୁତା ଗାନା ବାଜନା ସବୁ ଚାଲିଥାଏ। ଆଉ ଭିଡ଼ ବି ଦେଖୁନ୍ କେତେ ଅଛି ଯେନ୍ ଆଡ଼େ ଦେଖ। ଅଲଗା ଦିନ ମାନକୁ ଯେ ଜାଗା ମାନକୁ ହେତେ ଭିଡ଼ ନାଇଁ ରହନ୍, ବେଲେ ଏନ୍ତା ସାଧା ରହେସନ୍। ଆଜ୍ଞା କହୁଥିଲେ ଜାଗାକେ ଆସିଥିଲେ ଆଗରୁ ଥରେ ଯେ କେହି ବି ନି ଥାଇ ବୋଲୁଥିଲେ। ବାକି ଇଟା ପିକନିକ୍ ଟାଇମ୍ ଚାଲିଛେ, ତ ଯେନ୍ ଆଡ଼େ ଦେଖ ଖାଲି ନିକେ ବସିକରି ରନ୍ଧା ବଢ଼ା ସମକର୍ ଚାଲିଥାଏ ଖାନା ପିନା। ତ ଖାଏମୁ ଇହାଦେ, ଗାଡ଼ିରେ ରଖିଛେଁ ଟିଫିନରେ, ତ ବସିକରି ଖାଏମୁ, ଭଲ୍ ଲାଗ୍ବା। କାଣା ଖାଇବାଟା ବନାବ ଆଉ ନିକେ ନେଇକରି ଆସ୍ବ, ବଢ଼ିଆ ଲାଗ୍ସି। ଆଉ କେତେ ବଢ଼ିଆ ଜାଗା ଦେଖୁନ୍, କେତେ ସୁନ୍ଦର ଲାଗୁଛେ ପୁରା। ଇନେ ପାଣି ବେଶୀ ନି, ପୁରୀ ଆମର୍ ପୁରୀ ଯେନ୍ତା ସମୁଦ୍ର ନି କେଁ, ହେନ୍ତା ନାଇଁ, ହେତ୍କି ପାଣି ନାଇଁ ଇନେ, ହେତ୍କି ପାଣି ନି ନ, ବାକି ଭଲ୍ ଲାଗ୍ସି। ଏନ୍ତା ମେଲା ଜାଗା ମାନକୁ ନି କେଁ, ଭଲ୍ ଲାଗ୍ସି। ଏ ବେଟା, ଆ ତ ଟିକେ, ମାଟି ନି ଖା। ସେ ନି କେଁ, ଏନ୍ତା ହାଟ୍ ବନାମି ବୋଲୁଥିଲା, ବାଲି ଥିବା ବୋଲି, ବାକି ଇଟା ବାଲି ନି, ସେଟା ନି କେଁ ମାଟି ଏ। ଇଟା ଦେଖୁନ୍, ମାଟି ଏ ସବୁ। ଏ ଦେ, ଦେଖି ଦେ ଟିକେ। ହେଲୋ କରିଦେ। ବାବୁ ଭାବୁଥିଲା କି ଇନେ ନି କେଁ ସେ ବସିକରି ପୁରା ସେ ମନ୍ଦିର୍ ବନାବା, ବାଲିରେ ଯେନ୍ତା ବନାସନ୍, ଆଉ ଲେଖ୍ମି କାଣା କାଣା ବୋଲୁଥିଲା। ତ ଠିକ୍ ସେ ଟିକେ ଜଣା ନି ଯାଉଥି। ମାଟିରେ ହେତେ ଜଣା ନି ଯାଏ, ଦେଖିବି। ଆଉ ବାବୁ ଇଟା ମୋରଟା ଦେଖଲା ଯେନ୍ତା, ମୁଇଁ ବି ହେନ୍ତା କରି ଏକା ବନାମି ବୋଲି ଇଟା ଦୌଡ଼ିତେଲ୍ ଆସ୍ଲା, ଅଲଗା ଜାଗାରେ ଖେଲୁଥାଏ। ଆଉ ଇଟା ମୋର୍ ପାଖେ ଆସିକରି ଫେର୍ ନିଜେ ବନଉଛେ ଇଟା। ଦେଖ କେନ୍ତା ଗୋଲୁ କେନ୍ତା ତାର୍ ନାଁ ଲେଖବା ଇହାଦେ। ନା ବେଟା? ବାଲିରେ ବନାମି ବୋଲୁଥିଲା ତ ବାଲି ନାଇଁ ନ ବେଲେ ମାଟିରେ ବନେଇ ଦଉଛେ ନା ଗା? ହଁ, ବଢ଼ିଆ ହେଇଛେ ରେ ବେଟା। ଏଟା ଅଧିରାଜ ଆଉ ପାପାର୍ ନା, ନା ବେଟା? ଦୁଇଟା ତୋର୍ ନା? ହଁ, ହଁ, ଠିକ୍ ଅଛି, ଠିକ୍ ଅଛି। ଆନୁ, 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 ଆନୁ। ଇନେ ବସ୍ମା। ହଁ, ହଁ, ପଟି ଆନବେ ଯେ। ଇନେ ବସ୍ମା। ଏଥିରେ ବସିକରି ଖାଏମା। ବାହାରେ ଗୁଟେ ଖାଇବାର ମଜା ଅଲଗା ନା, ବସିକରି। ଆମେ ବସିକରି ଇହାଦେ ଖାଏମୁ। କାରରେ ଖାଏମୁ ବୋଲୁଥିଲୁ ଯେ କିନି ବାବୁ ନାଇଁ ବଏଲା, ବାହାରେ ବସିକରି ଖାଏମା ବଏଲା। ତ ଆମେ ଟିକେ ପହେଲା ଏଟା ଜାଗା ନୁଲଲୁ, ଭଲ୍ ଜାଗା ଯେନେ କି ବସଲେ ସଫା ଦେଖିକରି। ଆଉ ଏଟା ପାଣି ତ ନେଇକରି ଆସିଥିଲୁ, ପାଣି ବୋତଲ। ଆଉ ଏଟା ଦେଖୁନ୍, ମୁଇଁ ବନେଇଛେଁ ଖିଚଡ଼ି, ତାର୍ ସାଙ୍ଗେ ମୂଲା କାଟିକରି ଆନିଛେଁ, ଆଚାର୍, ଭିତରେ ଆଲୁ ବି ଅଛେ, ଖିଚଡ଼ି ଭିତରେ ଆଲୁ ଦେଇ ଦେଇଛେଁ ବଡ଼ ବଡ଼ ଖଣ୍ଡ। ଆଚାର୍ ନି ଆନିନ। ହେବା ନା? ଏଟା ବି ଗୋଟେ ଖିଚଡ଼ି, ଦୁଇଟା ଖିଚଡ଼ି। ତ ମୋର୍ ବେଟୁ ନି ବହୁତ ଖୁସି, ଆମେ ଏଇଟା ଭୁଜି କରୁଛୁଁ ବାହାରେ ବୋଲି। କିଆ ବାବୁର ଫେଭରାଇଟ୍ ହଉଛେ ଖିଚଡ଼ି, ତ ଦୁଇ ଜଣ ପୁରା ଖୁସ୍ ଇହାଦେ ବସିକରି ଖିଚଡ଼ି ଖାଏମା ବୋଲି ଏଇଟା। ଆଉ ଆଜି ସକାଳୁ ଟିଫିନ୍ ମୋର୍ ସରଲା, ଟିକେ ଆଡ଼େ ଯାଉଁ ବୁଲିଦେମା, ହେ ସାଇଡ୍ ନି ଯିବାର ଥାଏ। ଇନେ ମିଠା ମିଲବା? ହଁ, ଦେଖବୁ ଚା, ମିଲବା ବେଲେ। ଏଟା ଦେଖୁନ୍, ବାହାରିକି ଆମେ ଏ ଜାଗାରୁ ପଲେଇ ଆସୁଛୁଁ। ଆଉ ଠିକ୍ ଟାଇମ୍ରେ ଯାଇଥିଲୁ, ସେଥିର୍ଲାଗି ବହୁତ ବଢ଼ିଆ ଲାଗଲା, ବସିକରି ଖାଏଲୁ। ତ ସେଟା ବି ପୁରା ଗୁଟେ ବଢ଼ିଆ ମଜାଟେ। ଏଟା ଦେଖୁନ୍, ସାଇଡ୍ରେ ଖାଲି ଭୁଜି ଏଟା ହଉଛେ। ଏନକେ ଖାଲି ଏଟା ଭୁଜି ମାନେ ଆସିଛନ୍ ସଭେ ଚାନ୍ଦିପୁର ବିଚ୍କେ। ସବୁଆଡ଼େ ଖାଲି ଭୁଜି ନି ହେ? ଯେନ୍ ଆଡ଼େ ଦେଖ ଖାଲି ଭୁଜି। ଗାଡ଼ି ଭିତରୁ ଏଇଟା ଟିକେ ଟିକେ ସବୁ ଭିଡ଼ିଓ କରିଛେଁ। ଏନେ ପାଣି କେନୁ ଆନିକି ରାନ୍ଧୁଥିବେ? ଅଛି। ସିଆଡ଼େ ଦୁକାନ ମାନେ ଗୁଡ଼ା ତ ଲାଗିଛି। ଖରା ଅଛେ ତାହେଲେ ଇଟା, ବାକି ଥଣ୍ଡା ଲାଗି ବସଲାନ ଏତେ ବେଲୁ। ଆଉ ସନ୍ଧ୍ୟା ଟାଇମ୍ରେ କିନି କେନ୍କେ ଆଉ ଯାଇକରି ଫିରବାର୍ କେ ବହୁତ ଥଣ୍ଡା ଲାଗି, ବହୁତ ଇଟା ଖରାପ ଲାଗୁଛେ, ଯାଇ ନି ହେବାର୍ ନ। ତ ମେଲା ବି ଯେନ୍ ଲାଗିଥିଲା ଯାଉଥିଲୁ, ସେଟା ବି ରାତି ଥଣ୍ଡାରେ ଫିରୁ। ବାକି ସେ ଜାଗାରେ ଏତେ ଭିଡ଼ ଲାଗି ଥଣ୍ଡା ଜଣା ନି ପଡୁଥାଇ। ବାକି ଆସ୍ଲା ବେଲେ ଘରକେ ବାଟେ ଥଣ୍ଡା ଲାଗେ। ଆଉ ସିଧା ଇଟା ଆମେ ଘରକେ ଯାଉଛୁ। ଆଉ ଘରକେ ଯିବାର ଆଗରୁ ବେଶୀ ଟାଇମ୍ ନାଇଁ ହେବାର୍ ଥାଏ, ସନ୍ଧ୍ୟା ଟାଇମ୍ ଏ, ତ ମନ୍ଦିର୍ ଟିକେ ଯିମା ବୋଇଲୁ। ଆଉ ଚାଲୁନ୍, ଇହାଦେ ଦେଖଉଛେ ଆମେ କେନ୍ ମନ୍ଦିର୍ ଯାଉଛୁଁ ଯେ। ବଢ଼ିଆ ହେଇଛେ ମନ୍ଦିର୍, ପୁରା ବାଲେଶ୍ୱରରେ ଏକା। ଆଉ ଆମର୍ ଯେନେ ରହୁଛୁଁ ଘର୍ ପାଖେ ଏକା ସେ ମନ୍ଦିର୍ ଅଛି। ଆମେ ଯେନ୍ ଖରା ମାସରେ ଆସିଥିଲୁ ୱାଟର୍ ପାର୍କ, ତ ୱାଟର୍ ପାର୍କ ଆଉ ମନ୍ଦିର୍ ପୁରା ଲାଗିଛେ ପାଖେ ପାଖେ ଦୁଇଟା। ତ ମନ୍ଦିର୍ କେ ଇଟା ପହଞ୍ଚି ଗଲୁ ଆମେ, ପୁରା ପାସ୍କେ ହେଲୁନ। ଆଉ ଚାଲୁନ୍ ଯିମା ଇହାଦେ ମନ୍ଦିର୍ ଭିତର୍। ତ ଇଟା ଦେଖୁନ୍, ବାଟୁ କରିଛେ ଆମେ ଭିଡ଼ିଓ। ଆଉ ମନ୍ଦିର୍ ଭିତର୍ ଦେଖୁନ୍, କେତେ ବଡ଼୍ ଏରିଆରୁ ଅଛି, କେତେ ସୁନ୍ଦର୍ ଲାଗୁଛେ ପୁରା ମନ୍ଦିର୍, ବହୁତ ବଢ଼ିଆ ସେ ବନା ହେଇଛେ। ଇଆଡ଼େ ଶିବ ମନ୍ଦିର୍ ଅଛି, ଗଣେଶଙ୍କର ମନ୍ଦିର୍। ତ ଭିତରକେ ଚାଲୁନ୍ ଯିମା, ମନ୍ଦିର୍ ଭିତରକେ ମହାପ୍ରଭୁଙ୍କର ଦର୍ଶନ। ଏଇଟା ଆମେ ଜୁତା ଚପଲ ସବୁ ଗୋଟେ ସାଇଡ୍ରେ ଖୋଲିଦେଲୁ ଫାଷ୍ଟ। ତ ଏଇଟା ଆମେ ପଲେଇ ଆସିଲୁ ମନ୍ଦିର୍, ଚାଲୁନ୍ ଭିତରକେ ଯିମା। କେତେ ବଡ଼ ମନ୍ଦିରଟେ ପୁରା। ଏଇଟା ଶିବ ମନ୍ଦିର, ଗଣେଶ ମନ୍ଦିର ସବୁ ଅଛି। କେତେ ବଢ଼ିଆ ସବୁ ମନ୍ଦିରଟା ମାନେ ଏଇଟା କଟା ହେଇଛେ ନା ହୋ, ସବୁ ଜାଗା ମାନଙ୍କରଟା ପୁରା ଗୁଟେ ରାଉଣ୍ଡ ପୁରା ଏଇଟା କଟା ହେଇଛେ ରେ। ବହୁତ ସୁନ୍ଦର ହେଇଛେ ମନ୍ଦିର। ତ ଆଜିର ବ୍ଲଗ୍‌କେ ମୁଇଁ ଇନେ ଏଣ୍ଡ କରୁଛେଁ। ଆଶା କରୁଛେଁ ଆପଣମାନଙ୍କୁ ଏଇ ଭିଡ଼ିଓଟା ଭଲ୍ ଲାଗିଥିବା। ଚ୍ୟାନେଲ୍‌ରେ ଯେନ୍‌ମାନେ ନୂଆ ଅଛନ୍, ଟିକେ ସବସ୍କ୍ରାଇବ୍ କରି କରି ଯିବେ। ଫିର୍ ମୋର୍ ଏନ୍ତା ନୂଆ ଭିଡ଼ିଓ ମାନେ ଆସ୍‌ବା, ଦେଖିବେ। ଲାଇକ୍, କମେଣ୍ଟ କରବାର୍‌କେ ବିଲକୁଲ ନି ଭୁଲବେ। ତ ଫିର୍ ଗୁଟେ ମୋର୍ ନୂଆ ଭିଡ଼ିଓ ଆସ୍‌ବା, ସେତେବେଲେ ତକ୍ ଆପଣମାନେ ଆଜିର ଏଇ ବ୍ଲଗ୍‌କେ ଦେଖୁଥାଉନ୍। ତ ରହୁଛେଁ, ଗୁଡ୍ ନାଇଟ୍, ବାଏ ବାଏ।